ସିଏମ କିଷାନ ଯୋଜନାର ଖୁସି ଖବର, ଆପଣମାନଙ୍କର ନିହାତି ଭାବେ ବି ଏପ୍ରୁଭ ହେଇଯାଇଛେ ଆଉ ଲିଷ୍ଟ ନେ ନାଁଟା ଆସିଛେ। ତ ଷ୍ଟେଟ ଗଭର୍ଣ୍ଣମେଣ୍ଟ ଏବେ ଏପ୍ରୁଭ କରିଛେ, ଯେନ୍ଟା କି ଆପଣମାନକେ ନୂଆ ଲିଷ୍ଟଟା ଯେନ୍ମାନଙ୍କର ନାଁ ନେଇଥିରେ ଆଉ ପେଣ୍ଡିଂ ନେ ଥିଲା ବେଲେ, ପଡ଼ିଥିଲା ବେଲେ, ଦେଖ ସେଟାକେ ଗଭର୍ଣ୍ଣମେଣ୍ଟ ଯାଞ୍ଚ କରି କରି ଏପ୍ରୁଭ କରି କରି ଲିଷ୍ଟଟା ଜାରି କରିଛନ୍। ତ ସେ ଲିଷ୍ଟ ନେ ନିହାତି ଭାବରେ ଚେକ୍ କରବେ ଯେ ତମର ନାଁ ଅଛେ କି ନି, ଏପ୍ରୁଭ ହେଇଛେ କି ନି, ନିଜରଟା ନିଜେ ଜାନି ପାରବେ। ମୋବାଇଲ ନେ 1 ମିନିଟ ନେ ଆପଣମାନକେ ଲାଗବା, ଜାନଲ କି ନି, ଜଲଦି ଜଲଦି ଚେକ୍ କରି ପାରବେ। ତ ସିଏମ କିଷାନ ସମସ୍ତଙ୍କର ଯେନ୍ମାନଙ୍କର ବି ପେଣ୍ଡିଂ ନେ ଥିଲା ବେଲେ ସେମାନଙ୍କରଟା ଏପ୍ରୁଭ ହେଇଯାଇଛେ ଆଉ ଲିଷ୍ଟ ନେ ନାଁଟା ଚଢ଼ି ଯାଇଛେ ବେଲେ ଆପଣମାନକେ ନିହାତି ଭାବରେ ଟଙ୍କାଟା ମିଲବା। ଆଗକେ ଯେନ୍ ଟଙ୍କାଟା ମିଲବା ଲାଗି ଯାଉଛେ ବେଲେ ସେନ ଟଙ୍କାଟା ମିଲବା ଆଉ ସେନ ଟଙ୍କାଟା ନିଜେ ପାଇ ପାରବେ। ହେଲେ ଲିଷ୍ଟ ନେ ନାଁ ଅଛେ କି ନାଇଁ ନିହାତି ଭାବରେ ଚେକ୍ କରବାର ପଡ଼ବା। ବେଲେ ଦେଖ, ସମସ୍ତଙ୍କରଟା ତ ଆସିଯିବା ବୋଲି କରି ଗ୍ୟାରେଣ୍ଟି ନାଇଁ ନା କିନି। ଦେଖ, ଯେନ୍ମାନଙ୍କର ବି ଆସିଛେ ବେଲେ ତ ଆସିଛେ, ଯଦି ସେ ତମରଟା ନାଇଁ ଆସବାର ଆଉ ଅଲଗା ଅସୁବିଧା ଥିଲା ବେଲେ ଦେଖ ସେନ ଜାନି ପାରବେ ଆଉ ସେଟାକେ ଆଉ ଗୁଟେ ଥରେ କେନ୍ତା କରି ଆପ୍ଲାଏ କରବେ ଯେ ସେଟା ଆମେ କହିଦେମୁ। ତ ନିହାତି ଭାବରେ ସିଏମ କିଷାନ ଯୋଜନାରଟା ଗଭର୍ଣ୍ଣମେଣ୍ଟ ସବୁ କାଗଜ ପତରକେ ଚେକ୍ କଲା ପରେ ଗୁଟେ ନୂଆ ଲିଷ୍ଟଟା ଏପ୍ରୁଭ କରି କରି ଛାଡ଼ିଛେ ଆଉ ସେ ଲିଷ୍ଟ ନେ ନିଜର ନାଁଟା ନିହାତି ଭାବରେ କେନ୍ତା କରି ଅଛେ କି ନାଇଁ ନା ଚେକ୍ କର୍ମା। ତ ଚାଲ, ସେନ ଦେଖ, ଭୂମିହୀନ ଥିଲେ ଭୂମିହୀନ ମାନଙ୍କର ବି ଏପ୍ରୁଭ ହେଇଛେ ଆଉ ଯେନ୍ମାନଙ୍କର ଜମି ଥିଲା ବେଲେ ସେମାନଙ୍କର ବି ଏପ୍ରୁଭ ହେଇଛେ। ତ ଦୁଇ କ୍ୟାଟେଗୋରୀରଟା ଏପ୍ରୁଭ ହେଇଛେ। ତ ଚାଲ ଜାନମା। ତ ମୋବାଇଲର କ୍ରୋମ ବ୍ରାଉଜରକେ ଆସବେ ଆଉ ସେନ ସିଏମ କିଷାନ ଲେଖିକରି ସର୍ଚ୍ଚ କରିଦେବେ। ସିଏମ କିଷାନ ଲେଖିକରି ସର୍ଚ୍ଚ କଲା ପରେ ଦେଖ, ପହେଲା ଯେନ୍ ଅପସନ୍ ଆସବା ସେନ କ୍ଲିକ୍ କରିଦେବେ। ସେନ କ୍ଲିକ୍ କରି ସାରଲା ପରେ ଦେଖ, ଲିଷ୍ଟରେ ନାଁ ଅଛି କି ନାଇଁ ଚେକ୍ କରବା ଲାଗି ଇନ ଥ୍ରୀ ଡଟ୍ ନେ ଦେଖ, ପପ୍ ଅପ୍ ଆସଲା ପରେ ହଟେଇ ଦେବେ ଆଉ ଥ୍ରୀ ଡଟ୍ ନେ କ୍ଲିକ୍ କରିଦେବେ। ଥ୍ରୀ ଡଟ୍ ନେ କାଁ କାଜେ କ୍ଲିକ୍ କରବେ, ଇ ଯେନ୍ ଡେସ୍କଟପ୍ ସାଇଟ୍ଟା ଅଛେ ବେଲେ ତାହାକେ ହଟାବାର୍କେ ପଡ଼ବା, ନାଇଁ ହେଲେ ଲିଷ୍ଟ ନେ ନାଁ ଚେକ୍ ନାଇଁ କରି ହେ। ଅପସନ୍ଟା ଇନ ଆପଣମାନକେ ଜଲଦି ଶୋ ନି କରେ। ତ ଇ ଡେସ୍କଟପ୍ ସାଇଟ୍ ନେ ଯେନ୍ମାନଙ୍କର ବି ଟିକ୍ ଚିହ୍ନଟା ଲାଗିଛେ ବେଲେ ଘୁଚେଇ ଦେବେ। ଘୁଚେଇ ଦେଲା ପରେ ଦେଖ, ଏନ୍ତା ଆପଣମାନକେ ବଦଲି ଯିବା। ଏମିତି ବଦଲି ଆସଲା ପରେ ଦେଖ, ଇନ ଦେଖ, ପିଏମ କିଷାନ ଆଉ ସିଏମ କିଷାନର ସବୁ ଆପଣମାନେ ଲିଷ୍ଟଟା ଚେକ୍ କରିପାରବେ। ତ ଇନ ଦେଖ, ଇ ଥ୍ରୀ ଡଟ୍ ଅପସନ୍ ନେ କ୍ଲିକ୍ କରବେ ଆଉ ସେନ କ୍ଲିକ୍ କଲା ପରେ ଓଡ଼ିଆ ନେ ଲେଖିକରି ଆସବା। ଦେଖ, ଇନ ସବୁ କିଛି ଅଛେ, ଇନ ସବୁ କିଛି ଜାଣି ପାରବେ। ତ ଆମେ କାଣା କର୍ମା, ଲିଷ୍ଟ ନେ ନାଁ ଅଛେ କି ନାଇଁ ଜାନବା ଲାଗି ହେଲେ ହିତାଧିକାରୀ ତାଲିକା ଅପସନ୍ ନେ କ୍ଲିକ୍ କରିଦେମୁ। ସେନ କ୍ଲିକ୍ କଲା ପରେ ଦୁଇଟା ଆସବା, ଯେନ୍ଟା କି ସିଏମ କିଷାନ ଆଉ ପିଏମ କିଷାନ। ତ ଫାର୍ଷ୍ଟ ପିଏମ କିଷାନ ଅଛେ, 2 ନମ୍ବର ନେ ସିଏମ କିଷାନ ଅଛେ। ତ ଆମେ 2 ନମ୍ବର ଅପସନ୍ ସିଏମ କିଷାନକେ ସିଲେକ୍ଟ କର୍ମା। ସେନ ସିଲେକ୍ଟ କଲା ପରେ ଦେଖ, ଇନ ସବୁ କିଛି ଆସିଯିବା, ଯେନ୍ଟା କି ଆପଣମାନକେ ଇନ ବହୁତ ସୁବିଧା ହେବା। ଓଟିପି ଫୋଟିପି କିଛି ନି ଲାଗି, ନିଜର ଯେନ୍ଟା କି ଆପଣମାନକେ ଡିଷ୍ଟ୍ରିକ୍ଟ, ବ୍ଲକ ଆଉ ଗାଁ ନାଁ ଦେଇକରି ଦେଖିପାରବେ। ତ ଚାଲ, ଆମେ ପହେଲା ନିଜର ଡିଷ୍ଟ୍ରିକ୍ଟକେ ଇନ ସିଲେକ୍ଟ କରିଦେମା। ଆମେ କଳାହାଣ୍ଡି, ତ ଆମେ କଳାହାଣ୍ଡିକେ ସିଲେକ୍ଟ କରିଦେଲୁ। ତାପରେ ଦେଖ, ବ୍ଲକ, ଆପଣମାନଙ୍କର ଯେନ୍ ବି ବ୍ଲକ ହେଇଥିବା ବେଲେ ସେ ବ୍ଲକକେ ସିଲେକ୍ଟ କରିଦେବେ। ତାପରେ ଗ୍ରାମ ପଞ୍ଚାୟତ, ଯେନ୍ଟା କି ଆପଣମାନଙ୍କର ପଞ୍ଚାୟତ ଆସିଥିବା ସେ ଗାଁନେ, ସେଟାକେ ଏକା ସିଲେକ୍ଟ କରିଦେବେ। ତ ନିହାତି ଭାବେ ଆପଣମାନେ ଯେନ୍ ଗାଁନୁ ଦେଖୁଛନ୍ ବେଲେ ସେ ଗାଁକେ ଏକା ସିଲେକ୍ଟ କରବେ ଆଉ ବାକି କେନ୍ସି ଗାଁକେ ନାଇଁ ସିଲେକ୍ଟ କରବେ। ତ ପଞ୍ଚାୟତ ସିଲେକ୍ଟ କରି ସାରଲା ପରେ କାଣା କରବେ, ଇ ଭ୍ୟୁ ଅପସନ୍ ନେ କ୍ଲିକ୍ କରିଦେବେ। ସେନ କ୍ଲିକ୍ କଲା ପରେ ଦେଖ, ଇନ ପିଡିଏଫଟାକେ ଡାଉନଲୋଡ୍ କରବାର୍କେ ପଡ଼ବା। ତ ଭୂମିହୀନ ଦେଖବା ଲାଗି ଚାହୁଁଛନ୍ ବେଲେ, ଯେନ୍ମାନେ ବି ଭୂମିହୀନ ନେ ଅନଲାଇନ୍ କରିଛନ୍ ଆଉ ସେମାନେ ଦେଖବା ଲାଗି ଚାହୁଁଛନ୍ ବେଲେ LAH ନେ କ୍ଲିକ୍ କରବେ। ଆଉ ଯେନ୍ମାନେ ଜମି ପଟ୍ଟା ଦେଇକରି ଅନଲାଇନ୍ କରିଥିଲେ ବେଲେ ଦେଖ, ପହେଲା ଅପସନ୍କେ କ୍ଲିକ୍ କରବେ, SMF। ତ ଦେଖ, ଲାଷ୍ଟ ନେ ଭୂମିହୀନ ଆଉ ଯେନ୍ଟା ଫାର୍ଷ୍ଟ ନେ ଆସିଛେ ବେଲେ ସେଟା ଚାଷୀମାନଙ୍କରଟା। ତ ଆମେ ଚାଷୀମାନଙ୍କରଟା ଦେଖବା ଲାଗି ଚାହୁଁଛୁଁ, ତ ଇ ପିଡିଏଫ ଅପସନ୍ ନେ କ୍ଲିକ୍ କରିଦେବେ। ସେନ କ୍ଲିକ୍ କଲା ପରେ ଦେଖ, ପିଡିଏଫଟା ଡାଉନଲୋଡ୍ ହେଇଯିବା। ପିଡିଏଫ ଡାଉନଲୋଡ୍ ହେଇକରି ଅଟୋମେଟିକ୍ ଓପନ୍କେ ନେବା, ନି ହେଲେ ଆପଣମାନଙ୍କର ଯଦି ସେ ଅଟୋମେଟିକ୍ ଓପନ୍କେ ନି ନେବାର ବେଲେ ସେଟାକେ ଡଗରାବେ ଆଉ ପିଡିଏଫ ଅପସନ୍କେ ଡାଉନଲୋଡ୍ କରିଦେବେ। ଡାଉନଲୋଡ୍ କରି ସାରଲା ପରେ ଦେଖ, ଇନ ସବୁ ଗୁଟେ ଗୁଟେ ଆପଣମାନଙ୍କର ଯେନ୍ଟା କି ଏପ୍ରୁଭ୍ ଲିଷ୍ଟଟା ଆସିଯିବା। ଓପନ୍ ହେଇଗଲା ପରେ ଦେଖଲ, ସମସ୍ତଙ୍କର ଯେନ୍ଟା କି ଏପ୍ରୁଭ୍ ଲିଷ୍ଟଟା ଆସିଯାଇଛେ, ନାଁ, ଗାଁ, ସବୁ ଡିଟେଲ୍ ଇନ ସବୁ ଏକା ଦେଖ ବାହାରି ଯିବା। ଆପଣମାନେ ଏନ ଦେଖ, ପୁରା ଯେତେ ବି ଆପଣମାନଙ୍କର ପଞ୍ଚାୟତ ନେ ପାଞ୍ଚଟା ଗାଁ, ଛଅଟା ଗାଁ କି ତିନିଟା ଗାଁ ଯେତେ ବି ନି ଅଛେ, କିନ୍ତୁ ସବୁ ଲୋକଟା ଇନ ଦେଖବା ଆଉ ସେନ ନିଜର ନାଁଟା ଡଗରେ ପକାବେ। ନିହାତି ଭାବରେ ସିରିଏଲ୍ ହିସାବେ ନାଁଟା ଅଛେ, ଡଗରେ ପକାବେ। ତ ଇଟା ଗଭର୍ନମେଣ୍ଟ ଯେନ୍ଟା କି ଛାଡ଼ଲାଟା ଏପ୍ରୁଭ୍ ଲିଷ୍ଟ, ତ ଇନ ନିହାତି ଭାବରେ ନାଁଟା ଡଗରେ ପାରବେ। ନାଁଟା ଡଗରେ ସାରଲା ପରେ ଦେଖ, ପୋର୍ଟାଲ ନୁ ପୁରା ବ୍ୟାକ୍ ହେଇଯିବେ। ବ୍ୟାକ୍ ହେଇକରି ଆଉ ଗୁଟେ ଥର ଯେନ୍ଟା କି ସିଏମ କିଷାନର ପୋର୍ଟାଲକେ ଆସବେ ଆଉ ଇନ ଦେଖ, ଇ-କେୱାଇସି ଅପସନ୍ ନେ କ୍ଲିକ୍ କରବେ ଆଉ ଇନ ଇ-କେୱାଇସିଟା କରିଦେବେ। କେନ୍ତା ବେଲେ ଦେଖ, ଇନ ଇ-କେୱାଇସି କରବାଟା ନିହାତି ଭାବରେ ଆପଣମାନକେ କରବାର୍କେ ପଡ଼ବା, ଯେନ୍ମାନେ ବି ଲିଷ୍ଟ ନେ ଏପ୍ରୁଭ୍ ହେଇଛେ ବେଲେ। ଇନ ଆଧାର ନମ୍ବର ଦେବେ, ଇ କ୍ୟାପଚାକେ ସେମ୍ ଟୁ ସେମ୍ ଯେନ୍ଟା କି ଫିଲ୍ଅପ୍ କରିଦେବେ ଆଉ ଗେଟ୍ ଓଟିପି ଅପସନ୍ ନେ କ୍ଲିକ୍ କରିଦେବେ। ଗେଟ୍ ଓଟିପି ଅପସନ୍ ନେ କ୍ଲିକ୍ କଲା ପରେ ଆପଣମାନଙ୍କର ମୋବାଇଲ ନେ ଗୁଟେ ଓଟିପି ଆସବା ଆଉ ସେନ ଆପଣମାନେ ନିହାତି ଭାବରେ ଇ-KYCଟା କମ୍ପ୍ଲିଟ୍ କରିପାରବେ, ନିଜେ ଏକା କରିପାରବେ। ଆପଣମାନକେ ଜନସେବା କେନ୍ଦ୍ରକେ ଯିବାର୍କେ ନି ପଡ଼େ। ଆଉ ଯେନ୍ମାନେ ଭୂମିହୀନ ନେ ଦେଖ ଆପ୍ଲାଏ କରିଛନ୍ ବେଲେ ସେମାନକେ ତ 12,500 ଟଙ୍କା ମିଲବା। ଆଉ ଯେନ୍ମାନଙ୍କର ଜମି ଅଛେ ବେଲେ ସେମାନେ କୃଷକ ଓଡ଼ିଶା ପୋର୍ଟାଲକେ ଅପଡେଟ୍ କରି କରି ଆଉ ଗୁଟେ ଥର ନୂଆ ଟିକର୍ ଅନଲାଇନ୍ କଲେ ବେଲେ ସେମାନକେ ରେଗୁଲାରଲି ଟଙ୍କା ମିଲବା। କାଏଁ ହେଲା ଯେ ଜମି ଥିକର୍ ଭୂମିହୀନ ଅପସନ୍ ନେ ଆପଣମାନେ ଅନଲାଇନ୍ କରବେ ଆଉ 12,500 ଟଙ୍କା ପେଇ କରି ବନ୍ଦ ହେଇଯିବା। ହେଥିର୍ ଲାଗି କହେସୁଁ ଯେ ଆମର୍ ଭିଡିଓକେ ଦେଖଲେ ସବୁ କିଛି ଜାଣିପାରବେ। ତ ନିହାତି ଭାବରେ କୃଷକ ଓଡ଼ିଶା ପୋର୍ଟାଲ ଅପଡେଟ୍ କଲା ପରେ ଆପଣମାନକେ ରେଗୁଲାରଲି ଟଙ୍କା। ଆପଣମାନେ କେନ୍ କେନ୍ ଡିଷ୍ଟ୍ରିକ୍ଟ ନୁ ଦେଖୁଛନ୍, ନିହାତି ଭାବରେ କମେଣ୍ଟ କରବେ, ଆଉ ଭିଡିଓ କେନ୍ତା ଲାଗ୍ସି ଯେ ବି କମେଣ୍ଟ କରବେ, ଆଉ ଦେଖ ଚ୍ୟାନେଲକେ ଲାଇକ୍, ସେୟାର ଆଉ କମେଣ୍ଟ କରବାଟା ନି ଭୁଲବେ, ଯେନ୍ମାନେ ବି ନୂଆ କରି ଦେଖବେ। ଆଉ ଜୁନା କରି ଆପଣମାନେ ଦେଖୁଛନ୍ ସବସ୍କ୍ରାଇବର ଏନ୍ ତ ନିହାତି ଭାବରେ କମେଣ୍ଟ କରବେ, ଆଉ ନିହାତି ଭାବରେ ସବୁ ଆମର୍ ଭିଡିଓକେ ଦେଖସନ୍ ବେଲେ କମେଣ୍ଟ ଗୁଟେ କରିଦେବେ। ତ ଆଶା କରୁଛେ ଭିଡିଓଟା ଭଲ୍ ଲାଗିଛି ବେଲେ ନିହାତି ଭାବରେ ଆପଣମାନେ, ଆଉ ଗୁଟେ ନୂଆ ଅପଡେଟ୍ ନେଇକରି ଆସ୍ମୁ, ତ ସେତେବେଲେ ଯାଏ ଆପଣମାନେ ଚ୍ୟାନେଲକେ ସବସ୍କ୍ରାଇବ୍ କରି କରି ରଖିଥିଅ।